ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ଆଜି ଦିନ ହେଇଗଲାନ ଶୁକ୍ରବାର, ଆଉ ଇହାଛିନି ମୋର୍ କାମ୍ ଧନ୍ଦା ସବୁ ସରଲା, ଛୁଆମାନେ ସ୍କୁଲ ପତର ଗଲେନ। ଆଉ ଆମର୍ ଆଡ଼େ ମେଘ ଧରିଛେ, ଯେନ୍ଟାକି ବର୍ଷା ଟିକେ ବର୍ଷିକିରି ଗଲାନ ଘିଡ଼େଇ ଘିଡ଼େଇ କରି। ଆଉ ଚାଲୁନ୍, ଆଜି ଭିଡିଓଟା କଣ୍ଟିନ୍ୟୁ କରିଥାଉଁ। ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ି ହେଇଛନ୍, ସମସ୍ତଙ୍କୁ ସ୍ୱାଗତ। ଆଉ ଷ୍ଟାର୍ଟ କର୍ମା। ତ ବର୍ଷା ହେବା କି କାଣା ଯେ କେଜାନେ। ଚାଲୁନ୍, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରିବେ, ଆଉ ଯେନ୍ମାନେ ଚ୍ୟାନେଲ୍ରେ ଯୁଡ଼ି ହେଇ ସାରିଲେନ, ଲାଇକ୍ ଟିକେ କରିବେ, ଭିଡିଓ ଯଦି ଭଲ୍ ଲାଗଲା ତ ସେୟାର ବି ଟିକେ କରିଦେବେ। ଚାଲୁନ୍, ଭିଡିଓଟା କଣ୍ଟିନ୍ୟୁ କରିଥାଉଁ। ତ ଚାଲୁନ୍, ଆଗୋ ମିଲ୍କିର ଖେଲଣା ଟିକେ ଆଗୋ ଦେଖିଦେମା। ଆଉ ଦେଖୁନ୍ କେନ୍ତା ବଢ଼ିଆ ହେଇଛେ, ରୋଡ୍ ଆଉ ଗାଡ଼ି ସବୁ କିଛି ଘର୍ ଭିତରେ ବି ତାମାନେ ରଖିକରି ଚଲେଇ ପାରବେ। ଆଉ ଦେଖୁନ୍, ରେଲ୍‌ର ପଟରି ଯେନ୍ତା ହେଇଥିସି ନେ, ରେଲ୍ ଲାଇନ୍, ତ ହେନ୍ତା ହେଇଛେ ଇଟା ବି। ଆଉ ଯେନ୍ତା ହିସାବେ ତମେ ରଖିଥିବ ନି, ସେ ହିସାବେ ଗାଡ଼ିଟା ଯାଉଛେ। ଆଉ ଏତେ ସୁନ୍ଦର ଦିଶୁଥିସି ଯେ ନାଇଁ କହନ। ଯଦି ରାତି ଥୁଇ ଦେଇଥିବ ଆର୍ ଲାଇଟ୍‌ଟା ଯଦି ଲିଭେଇ ଦେଇଥିବ ତ ବହୁତ ସୁନ୍ଦର ଦିଶୁଥିସି, ଭଲ୍ ଦିଶୁଥିସି। ଆଉ ଏଥି ତିନିଟା ନ ବ୍ୟାଟେରୀ ଲାଗୁଛେ, ଯେନ୍ଟା କି ସେ ଆପେ ଆପେ ଯାଉଛେ। ଇଟା କିଛି ଏନ୍ତା ରିମୋଟ୍ କାର୍ କି ଏନ୍ତା କିଛି ନାଇଁ, ସେ ହେନ୍ତି ତାର୍ ମାନେ ଏଟା ଯାଉଛେ। ଆଉ ମିଲ୍କି ଦେଖୁଛେ, ଆଉ ତାହାକେ ଆଜି ଟିକେ ଆଶ୍ଚର୍ଯ୍ୟ ଲାଗିଯାଉଛେ, ସେ ନୂଆ ଦେଖିଛେ ନା, ତ ସେଥିଲାଗି ହେନ୍ତା ଲାଗୁଛେ। ଏଟା ବହୁତ ଦିନ ଥିଲା, ଘିନା ହେଇଥିଲା, ଘରେ ଥିଲା। ଆମେ ଖାଇ ଖୁଆ ସାରିଲୁନ, ମଜା ଘଷା ବି ସବୁ ସରିଗଲା, ଖାଲି ଛୁଆମାନେ ଆସିଲେ ଖାଇବେ। ଆର୍ ଦେଖୁନ୍, ହାବା ପବନ କେନ୍ତା ବଢ଼ିଆ ମାରୁଛେ, ଆର୍ ଏନ୍ତା ପାଗ୍ ହେଇଛେ ଯେନ୍ଟା କି ବୁଲି ଯିବାର ପାଗ୍ ହେଇଛେ। ବହୁତ ବଢ଼ିଆ ଲାଗ୍ସି ଏନ୍ତା ପାଗ୍ ହେଇଥିଲେ। ହେଲେ ଚାରିଆଡୁ ମେଘଟା ଢାପିଛେ, ଘିଡ଼ଘିଡ଼ଉଛେ, ବର୍ଷା ଟିକେ ଟିକେ କରି କରି ଗଲାନ ବର୍ଷି କରି, ବାକି ହେତେ ଭଲ୍ ସେ ନାଇଁ ବର୍ଷିବା, ଯେନ୍ଟା କି ଧାନ୍ କେ ପାଏନ୍ ଦରକାର୍, ହେନ୍ତା ବର୍ଷା ଟିକେ ନାଇଁ ହେବା। ହେନ୍ତା ବର୍ଷା ହେଲେ ତ ଭଲ୍ ହେତା, ଯେନ୍ଟା କି ଇହାଛିନି ଧାନ୍ ପାଏନ୍‌ର ଅସୁବିଧା ହେଲାନ, ଧାନ୍ ମାନେ ଯେନ୍ତା ମରିଗଲାନ, ତ ହେନ୍ତା ପାଏନ୍ ଟିକେ ନାଇଁ ବର୍ଷବା, ଖାଲି ଟିକେ ଫୁରଫାର୍ କରି କରି ପଲେଇ ଯାଉଛେ। ଆର୍ ଚାଲୁନ୍, କାଲିର ଯେନ୍ ଭିଡିଓଟା ମୁଇଁ କରିଥିଲି, ସେଟା ମେକା ସମସ୍ତେ ସିଝା ଖାଇଛନ୍। ଆଜି ମୋର୍ ପୁଅ ତାର୍‌ଟା ଖାଏବା, ଯେନ୍ଟା କି ପୁଡ଼େଇକିରି ଖାଏବା। ମୁଇଁ ତାହାକେ ଦୁଇଟା ରଖିଦେଇଛେଁ, ତ ସେ ଚୁଲି ଜଲା ହେଇଛେ, ତ ପୁଡ଼େଇକିରି ଖାଏବା। ଆସ୍ଲେ ସ୍କୁଲରୁ ପୁଡ଼ାବା ଆଉ ଖାଏବା। ଆଉ ସେ ତାର୍‌ଟା ନିଜେ ତିଆରି କରସି ଖାଏବାଟା। ତ ଦେଖମା ତାର୍ ଭିଡିଓ ଗୁଟେ ଆଜିକା ଯିବା। ଆଉ ତ ଇଟା ଦେଖୁନ୍, ମୋର୍ ପୁଅ ଆସ୍ଲା, ଆସ୍ଲା ବେଲ୍‌କେ ତାର୍ ନିଆଁ ସବୁ ଲିଭି ଯାଇଥିଲାନ, ଯେନ୍ଟା କି ମତେ ଫେରି ଧରାବାର୍‌କେ ପଡ଼ଲା। ସେଥିରେ ମୁଇଁ କୁଇଲା ଦୁଇଟା ଦେଇ ଦେଇଛେଁ, ଆଉ ତାହାକେ ଟିକେ ପହଁଟେଇ ଦେଇଛେଁ। ତ ଏନ୍ତା ଚୁଲି କେତେ ନିଆଁ ରହେବା କହ? ଯଦି ମାଟିର୍ ଚୁଲି ହେତା, ତଲେ ଯେନ୍ କରସୁଁ ଚୁଇଲ୍, ତ ହେଇ ଚୁଲିରେ ବେଶୀ ନିଆଁ ରହେସି। ତ ମତେ ଫେରି ତାହାକେ ପହଁଟାବାର୍‌କେ ଟିକେ ପଡ଼ଲା। ଆଉ ସେ ଦେଖୁନ୍ ପୁଡ଼ଉଛେ। ଆଉ କେନ୍ତା ଖାଏବା ଯେ ସେ ନାଇଁ କହନ, ଯେନ୍ଟା କି ପତର୍‌ରେ ନୁନ୍ ମିର୍ଚା ଧରିକରି, ହେନ୍ତା ସେ ବୁରୋ ମାନେ ଯେନ୍ତା ଖାଏସନ୍, ହେନ୍ତା ସେ ଖାଏବା। ଆଉ ତାହାକେ ଦେଖୁନ୍, ପତର୍‌ରେ ନେବା, ସେ କୁଆଁଖୁଣିରେ ସେ ବସିକରି ଖାଏବା, ଯେନ୍ଟା କି ଗୁଟେ ବର୍ଷା ପାଗ୍ ଗଲାନ, ତ ବର୍ଷିକରି ଘାଏ ଗଲାନ ଅଛିରେ, ତ ତାପରେ ସେ ଖାଏବା। ତ ବହୁତ ବଢ଼ିଆ ଲାଗ୍‌ବା ନା, ଟିକେ ବାଦଲ୍ ବାଦଲ୍ ପାଗ୍ କରୁଛେ, ଆଉ ମେକା ପୁଡ଼ା ଫେର୍ କୁଡ଼ୁମ୍ କୁଡ଼ୁମ୍ କରବା, ଇହାଛିନ୍ ଯେନ୍ ଖାଏବାଟା। ତ ସେ ଏଟା କହୁଛେ, ଇହାଛିନ୍ ମଜା ଆସିଯିବା ବୋଲଛେ। ତ ଚାଲ୍ ମଜା କର୍। ଆଉ ମୁଇଁ ଫୁକିଦେଲି, ସବୁକେ ପହଁଟେଇ ଦେଲି କୁଇଲା ଦେଇକରି, ତ ନିଆଁ ଟିକେ ହେଲା। ଆଉ ସେ ଦେଖୁନ୍ ନଉଛେ ଆଉ ଖାଏବା। ତାହାକେ ଏନ୍ତାଟା ବହୁତ ପସନ୍ଦ, ଯେନ୍ଟା କି ପୁଡ଼ାଲାଟା। ହେଲେ କାଁ କରବ, ଆମ ଘରେ ପୁଡ଼େଇ ନାଇଁ ହେବା। ଆଉ ଗ୍ୟାସ୍‌ରେ ଯେତେବେଲେ ପୁଡ଼ାଲୁ ନାଇଁ, ଟିକେ ବି ଭଲ୍ ନାଇଁ ଲାଗ୍‌ଲା। ଆଉ ସେଟା ସିଝିକରି ନାଇଁ ହେଲାନ, ଖାଲି ଉପର୍ ଉପର୍ ପୁଡ଼ିଗଲା ଆଉ ଭିତର୍ ଯାକ ସବୁ କଞ୍ଚା ହେଇଥିଲା, ଯେନ୍ଟା କି ଖାଏବାଟା ତାମାନେ ଟେଷ୍ଟ ନାଇଁ ଲାଗ୍‌ଲା। ଯେତେବେଲେ ଖାଏଲୁ ନା, ସେଟା ଭଲ୍ ନାଇଁ ଲାଗ୍‌ଲା। ତ ହେତେ ତ ନାଇଁ ପୁଡ଼େ, ଗୁଟେ ନ ପୁଡ଼ାଲୁ ଆଉ ସେଟା ବିଲକୁଲ୍ ବି ଭଲ୍ ନାଇଁ ଲାଗ୍‌ଲା। ତ ନିଆଁ ଜାଲିଥିଲୁ, ତ ନିଆଁରେ ମୁଇଁ ଆଉ ଟିକେ କୁଇଲା ଦେଇକରି ପହଁଟେଇ ଦେଲି। ଆଉ ସେ ଦେଖୁନ୍ ପୁରା କୁଆଁଖୁଣି ତକ୍ ଗଲାନ, ଆଉ କୁଆଁଖୁଣିକେ ମତେ ଆ ବୋଲଛେ ସେନ୍‌କେ। ତ ହେନେ ସେ ସେଟା ଖାଏବା ନୁନ୍ ମିର୍ଚା ଟିକେ ଦେଇକରି। ଆଉ ଦେଖୁନ୍ ଟିକେ ବର୍ଷା ହେଇଛେ ତ ଉଦା ହେଇଛେ, ତ ଫେର୍ କେନ୍ତି ବସ୍‌ବା? ତ ମତେ ଫେର୍ ଟାବଲ୍‌ଟେ ଆନିଦେ ବୋଲଛେ। ଫେର୍ ମୁଇଁ ଟାବଲ୍‌ଟେ ନେଇଯାଉଛେଁ, ତ ସେ ନୁନ୍ ମିର୍ଚା ଆନିଛେ ଦେଖୁନ୍। ଆଉ ଏନ୍ତା କରସୁଁ, ନୁନ୍ ଡବାଟା ଆମେ ଏନ୍ତା ଭରି ଦେଇଥିସୁଁ, ଯେନ୍ଟା କି ଭଟାରେ ରଖି ଦେଇଥିସୁଁ ନୁନ୍ ଡବି। ଆଉ ଯେତେବେଲେ ଯେନ୍ ଛୁଆର ଦରକାର୍ ପଡ଼ବା ନେ, ସେମାନେ ଏନ୍ତା ଆନିକରି ଖାଏସନ୍। ଆଉ କେତେବେଲେ ଦେଖୁନ୍, ତାମାନେ ବୁରୋ ଖାଉଥିବେ, ମାୟାରେ ବି ଖାଏସନ୍ ଏନ୍ତା ନୁନ୍ ମିର୍ଚା ସମସ୍ତେ। କେତେ ଲୁକର୍ ପସନ୍ଦ ତାମାନେ, ତ ଆମେ ନୁନ୍ ମିର୍ଚା ଭଟାରେ ଟିକେ ଥୁଇ ଦେଇଥିସୁଁ। ଆଉ ଦେଖୁନ୍ କେନ୍ତା ଖାଏବା ସେ ଇହାଛିନି, ଯେନ୍ତା ସେ ଦେଖୁଛେ ଟିଭି, ମୋବାଇଲ୍, ସେ ହିସାବେ ସେ ଖାଉଛେ। ମତେ ତ ଭଲ୍ ନାଇଁ ଲାଗେ ମିର୍ଚା ଦେଇଦେବ ବୋଲେ ନେ, ଚଣ୍ ମାନକୁ ସବୁଆଡ଼େ ଲାଗିଯାଏସି ମିର୍ଚା, ଯେନ୍ଟା କି ରାଗ୍ କରସି। ତ ହେନ୍ତି ବି ରାଗ୍ କଲେ ଖାଇ ନାଇଁ ହୁଏ, ଆର୍ ଲେମ୍ବୁ ବି ଦେଲେ ବି ଖାଇ ନାଇଁ ହୁଏ, ବହୁତ୍‌ଟେ ଖଟା କରସି, ଦାଁତ୍ ମାନେ ସବ୍ ସୁରସୁରେଇ ଯିବା, ତାମାନେ ଟାଇଟ୍ ଲାଗିଯାଏସି, କଡ଼କଡ଼େଇ ଯାଏସି। ତ ମତେ ହେତେ ପସନ୍ଦ ନାଇଁ ଲାଗେ, ତ ସେ ହେନ୍ତା ଏକା ଖାଏବା। ତ ତାର୍‌ଟା ଗୁଟେ ମୁଇଁ ରଖିଦେଇଥିଲି, ଆଉ ଗୁରୁବାର୍ ଦିନ ତ ହେନ୍ତେ ପୁଡ଼େ ନାଇଁ ଯୋଗେ, ତ ସେ ଏଟା ଫେର୍ ଆରି ଦିନ ପୁଡ଼େଇଛେ ଆଉ ଖାଇଛେ। ହଁ, ଦେଖୁନ୍, ଆଉ କେନ୍ତା ବଢ଼ିଆ ହେଇଛେ ତାର୍ ଖାଏବାର୍ ଜିନିଷ୍ଟା। ଆଉ ଇଟା ଟିକେ ବର୍ଷିକି ଯାଇଛେ ଯେ ଏନ୍ତା ହେଇଛେ ସବୁଆଡ଼େ। ପାଏନ୍ ମାନେ ଥିପୁଛେ ତାଲି ଗଛ ଉପରୁ, ଏନ୍ତା କି ପାଏନ୍ ମାନେ ସବୁ ଥିପୁଛେ ତାଲି, ବୁନ୍ଦେ ବୁନ୍ଦେ ପଡୁଛେ। ଆଉ ତାହାକେ ଚାଲ୍ ଘରକେ ଚାଲ୍ ବଏଲେ ନେ ସେ ନାଇଁ ବୋଲୁଛେ। ଆଉ ଛତ୍ ଉପରେ ବି ତ ହେନ୍ଥି ବି ତାର୍ ମାନେ ଉଦା ହେଇଥିବା ଛତ୍ ଉପର୍, ତ ଇଠାନେ ସେ ହେଟା ଖାଇ ପକଉଛେ। ଆଉ ଆଜି ଭିଡିଓଟା କେନ୍ତା ଲାଗଲା ଯେ ବତାବେ। ଯଦି ଭିଡିଓଟା ଟିକେ ବି ଭଲ୍ ଲାଗଲା ତ ଲାଇକ୍, ସେୟାର, ସବସ୍କ୍ରାଇବ୍ ଟିକେ କରିଦେବେ। ଆଜି କିଛି ହେନ୍ତା ଭିଡିଓ ନାଇଁ ଥାଇ, ଆଉ ତାର୍ ଖାଲି ଭିଡିଓ ନ ଥିଲା, ତାର୍ ପୁଡ଼ା ଢୁଡ଼ାର ଭିଡିଓ ଟିକେ ଥିଲା। ଆଶା କରୁଛେଁ ଆପଣମାନଙ୍କୁ ଭଲ୍ ଲାଗିଥିବା, କାଣା କି ତାର୍ ଭିଡିଓ ଦେଖିକରି ତାହାକେ ଟିକେ ଲାଇକ୍ ଟିକେ କରବେ। ଆଉ ଦେଖୁନ୍ କେନ୍ତା ବଢ଼ିଆ ସେ ଧୋଉଛେ, ଯେନ୍ତା ତାର୍ ମାନେ ଦେସନ୍ ସେ ପୁଡ଼େଇକି ଯେନ୍ ମାର୍କେଟରେ ନାଇଁ ବିକସନ୍, ତ ସେ ସେନ୍ତା କରି ଖାଲି ଖାଏମି ବୋଲୁଥିସି। ତ ଆମର୍ ଘରେ ଏତେ ଲୁକେ ସେ ହେନ୍ତା କରି ଖାଏମି ବଲବା ଯେ କେତେବେଲ୍ କିଏ ଏନ୍ତା କରି ପରିଶ୍ରମ କରି ଦଉଥିବା କହ? ତ ସବୁକେ ଯଦି ଲେମ୍ବୁ ଲୁମ୍ବା ଦେଇକରି ସବୁ ହେନ୍ତା ଡେକ୍ଚିଟା କରି ଫେର୍ ଲେମ୍ବୁ ଚିପି ଦେଇକରି ଫେର୍ ନୁନ୍ ମିର୍ଚା ଦେଇକରି ଟିକେ ଘାଣ୍ଟି ଦେଲେ ହେତା, ଉଞ୍ଝିନି ଦେଲେ ସେ ଧାନ୍ ଯେନ୍ତା ଉଞ୍ଝିନି ଦେସନ୍ ହେନ୍ତା ଟିକେ ଉଞ୍ଝିଲେ ଭାଲ୍ ହେତା ଖାଏଲେ ସମସ୍ତେ। ତ ହେନ୍ତା ବି କରି ନାଇଁ ହୁଏ, ତ ନାନୀମାନେ ନାଇଁ ବୋଲସନ୍, ଆମେ ଦାଁତ୍ ଲାଗି ଆମେ ଖାଇ ନାଇଁ ପାରୁ ଲେମ୍ବୁ ଦେଇକରି, ତ ଆମେ ଖାଲି ସାଧା ଖାଏମୁ ବୋଲବେ। ଆଉ ସେମାନେ ଖାଲି ସାଧା ଖାଏସନ୍। ଆଉ ତାର୍ ଖାଏବାଟା ଦେଖ କେନ୍ତା ମଜା ଉଠଉଛେ, ବାଦଲ୍ ପାଗ୍ ହେଇଛେ ନା, ତ ମଜା ଉଠଉଛେ। ବର୍ଷି କରି ଘାଏ ଗଲାନ, ତ ଏଇଟା ସେ ପାଇପ୍ ଉପରେ ଫେର୍ ବସୁଥିଲା, ତ ଫେର୍ ସେନେ ନାଇଁ ହେଲା, ଫେର୍ ଟାବଲ୍ ଡେଇଁ ଦେଲି, ତ ଫେର୍ ସେନେ ବସିକିରି ଖାଉଛେ। ଆଉ ଚାଲୁନ୍, ତାପରେ ମତେ ଫାଲେ ଦେଇଛେ, ତ ମୁଇଁ ଇହାଛିନି ଖାଇଦେମି। ତ ଇଟା ମତେ ଖଣେ ଫେର୍ ଦେଇଛେ, ତ ମୁଇଁ ନୁନ୍ ମିର୍ଚା କିଛି ବି ନାଇଁ ଦେଇ, ଆର୍ ମତେ ଭଲ୍ ନାଇଁ ଲାଗେ ବି ନୁନ୍ ମିର୍ଚା ଦେଲେ। ମିର୍ଚା ଦେଇଥିବ ତ ସବୁଆଡ଼େ ଲାଗ୍ସି, ଟୁଣ ଯାକ ତ ବେଶୀ ରାଗ୍ କରସି, ଯେନ୍ଟା ମୁଇଁ କହି ସାରିଲିନ। ଆଉ ଇହାଛିନି ଫେର୍ ରନ୍ଧା ବଢ଼ାଟା ଷ୍ଟାର୍ଟ ହେଇଯିବା। ଟିକେ ବର୍ଷା ହଉଛେ ତ ମୁଇଁ ସେନେ ବସିଛେଁ ଆଉ ଦେଖୁଛେଁ। ଆଉ ଏନ୍ତା ଜିନିଷ୍ ମାନେ ଟିକେ ଟାଇମ୍ ମିଲେ କିରି ଖାଏବାର୍କେ ହଉଛେ, ନାଇଁ ହେଲେ କେତେବେଲେ ବି ଖାଇ ନାଇଁ ହେବା। ଆଜିରଟା କାଲ୍କେ, କାଲ୍କେଟା ପରଦିନ ହେନ୍ତା ଖାଇ ହଉଛେ, କେତେବେଲେ ବି ଟାଇମ୍ ନାଇଁ ହେବାର୍ ବସିକରି ଖାଏବାର୍କେ। ଆଉ ଯେନ୍ ମାନେ ଉସ୍ତାରେ ଥିବେ ନେ ଏନ୍ତାଟା ବସିକରି ଖାଏବେ, ମୁଗଫଲି, ମେକା, ଚନା ଏନ୍ତାଟା ମାନେ ସେମାନେ ବସିକରି ଖାଇପାରବେ, ହେଲେ ଇ ଲୋକର୍ ପାଖେ ଟାଇମ୍ ବି ନାଇଁନ। ଆର୍ ମତେ ଯେ ଧରାଲେ ବି ନାଇଁ, ମୁଇଁ ଥୁଇଦେସି ଆର୍ ପଲାସି। ତ ଆଜି ଭିଡିଓଟା ଏତେନ, ଦେଖାମା ନେକ୍ସଟ ଭିଡିଓକେ। ଜୁହାର, ଜୟ ମା ସମଲେଇ।